ଆଉ ବାଛିଲୁ, ବାଟ ବାଟ ଯିବ। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ଦୁର୍ଗା। ସବୁ ବଡ଼ମାନକୁ ମୋର୍ ଜୁହାର। ସମସ୍ତଙ୍କୁ ମୋର୍ ଚ୍ୟାନେଲ୍କେ ବହୁତ ବହୁତ ସାରା ସ୍ୱାଗତ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ଭିଡ଼ିଓ। ତ ଭିଡ଼ିଓ ଟିକେ ପୁରୁଣା ହେଇଗଲାନ, ପୋଷ୍ଟ କରବାଟା ବି ଲେଟ୍ ହେଇଗଲାନ। ଆଉ ଇଟା ଥିଲା ନୂଆଖାଇ ଦିନର ପଛର, ବେଲେ ନୂଆଖାଇ ଦିନର ବାସି ଭିଡ଼ିଓ। ଆଉ ବହୁତ ଲେଟ୍ ହେଇଗଲାନ, ଆଉ ଲେଟ୍ ହେଇଗଲେ ଭିଡ଼ିଓର ମଜା ବି ଟିକେ କମି ଯାଏସି, ଜାନିଛେଁ। ବାକି ତଥାପି ବି ଆଉ ପୋଷ୍ଟ କରୁଛେଁ। ଦେଖମା କାଣା କରିଛୁଁ, କାଣା ନୂଆଖାଇ ବାସି ସ୍ପେସିଆଲ୍ କାଣା ହେଇଛେ, କାଣା ଯେ। ଚାଲୁନ୍, ବ୍ଲଗ୍କେ କଣ୍ଟିନ୍ୟୁ କରୁନ୍, ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ ଛୁଟିଆଟେ ନ ବ୍ଲଗ୍, ବେଶୀ ଲମ୍ବା ନାଇଁ କରିମି ଭିଡ଼ିଓଟା, ବେଶୀ ସୁଟ୍ ବି ନାଇଁ କରିଥି, ହେଥିର୍ ଲାଗି ବେଶୀ ଲମ୍ବା ନାଇଁ ହେଇ। ତ କଣ୍ଟିନ୍ୟୁ କରୁନ୍, ଲାଷ୍ଟ ତକ୍ ଦେଖୁନ୍, ଭଲ୍ ଲାଗଲେ ଲାଇକ୍ଟେ କରୁନ୍। ଯେନ୍ମାନେ ନୂଆ ଜୁଡ଼ି ହଉଛନ୍ ଚ୍ୟାନେଲ୍ରେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରୁନ୍। ଆଉ ଯଦି ଭିଡ଼ିଓ ଭଲ୍ ଲାଗୁଛେ ତ କମେଣ୍ଟ ବି କରୁନ୍, କମେଣ୍ଟ ପଢ଼ଲେ ଭଲ୍ ଲାଗ୍ସି। ତ ଇନେ ଦେଖୁନ୍, ଇଟା ହେଇଥିଲା ଚିଙ୍ଗଡ଼ା ପକୋଡ଼ା, ଚିକେନ୍ ପକୋଡ଼ା ହେଇଥିଲା, ଆଉ ଇଆଡ଼େ ଇଟା ଚାଲିଛେ ମଟନ୍ କଷା। ତ ଟିଫିନ୍ରେ ହେଇଥିଲା ଚିଙ୍ଗଡ଼ା ପକୋଡ଼ା ଆଉ ଚିକେନ୍ ପକୋଡ଼ା। ତ ସେଟା ସରିଗଲାନ, ସେଟାର ଭିଡ଼ିଓ ଟିକେ ମୁଇଁ କମ୍ ବନେଇଛେଁ, ଆଉ ଯେନ୍ଟା ବି ବନେଇଛେଁ ସେଟା ଦେଖାମି ଆପଣମାନଙ୍କୁ। ଇଆଡ଼େ ଦେଖୁନ୍, ତ ଇଟା ଗାଁରୁ ଆସିଥିଲା ମଟନ୍, ଆଉ ଗାଁର ମଟନ୍ଟା ସମସ୍ତଙ୍କର ବହୁତ ସଉକି। ଆଉ ଏନେ ଦେଖୁନ୍, ଇଟା ଚାଲିଛେ, ଆଉ ଏନେ ଚିକେନ୍ କଷା କର୍ମା ବୋଲିକିରି ଲାଗି ପଡ଼ିଛନ୍ ସମସ୍ତେ। ସରି, ମଟନ୍ କଷା, ଚିକେନ୍ କଷା ନାଇଁ, ମଟନ୍ କଷା। ଚିକେନ୍ ପକୋଡ଼ା ବୋଇଲି ବେଲକେ ମଟନ୍କେ ବି ଇଆଡ଼େ ମୁଇଁ ଚିକେନ୍ ବୋଲି ଦଉଛେଁ। ଆଉ ଇଆଡ଼େ ଦେଖୁନ୍, ଇଟା ଦୁଇ ବାପ୍ ଝି ସିଆଡ଼େ ଖାଉଛନ୍ ଇଟା ଚିଙ୍ଗଡ଼ା ପକୋଡ଼ା, ନାନୀ ଇଆଡ଼େ ଇଟା ପାଣି ଦଉଥିଲେ ପିଇବାର୍ ଲାଗି। ଆଉ ଇଆଡ଼େ ଦେଖୁନ୍, ଇଟା ଚାଲିଛେ, ଇଟା ବିନା ପିଆଜର ପହେଲା କରାହଉଛେ ଇଟା କିଚେନ୍ରେ। ଇଟା ଫୁଲକୁବି, ମଟର ଆଉ କ୍ୟାପ୍ସିକମ୍ର ଭଜା, କଡ଼େଇରେ ଇଟା ଭଜା କରାହଉଛେ। ଆଉ ବାକି କାଣା କାଣା ରନ୍ଧା ହେଇଛେ ମୁଇଁ ଟିକେ ଦେଖଉଛେ ଆପଣମାନଙ୍କୁ। ଦେଖୁନ୍, ଇଟା ଦେଖୁନ୍, ଇଟା ବି ବିନା ପିଆଜ ଲେସୁନ୍ ଏକା କରିଥିଲୁ ଆମେ ପନିର ଭର୍ତ୍ତା। ଆଉ ପ୍ରେସରରେ ଇଟା ଟମାଟୋ ଖଟା କରିଦେଇଥିଲୁ। ଆଉ ଇଆଡ଼େ ଇଟା ଦେଖୁନ୍, ଆଉ ମଟନ୍ ଲାଗି ଯେନ୍ ମସଲା ଭାଜିଥିଲେ ସେଟା ଉଲଚି କରି ନେଇକିରି ଆମେ ଇନେ ଇଟା ପନିର ମସଲା ଇଟା କରୁଛୁଁ। ତ ଇଟା ବି ହେଇ ଆସ୍ଲାନ, ପ୍ରାୟ ରନ୍ଧା ସରି ଆସିଲାନ, ସବୁଥିରୁ ଲାଷ୍ଟରେ ଆମେ ଇଟା ପନିର କରୁଛୁଁ। ଆଉ ଇଆଡ଼େ ଦେଖୁନ୍, ଇଟା ହଉଛେ ଆମର୍ ଭାତ। ତ ପନିର ଇହାଦେ ଇଟା ସୁମି ଦେଇଦେଲା ଗରମ ମସଲା, ପ୍ରାୟ ରେଡ଼ି ହେଇଗଲାନ ପନିର ମସଲା ବି। ତାରପରେ ଆମର୍ ଗୁଟେ ପ୍ରୋଗ୍ରାମ ଅଛେ, କାଣା ସେ ପ୍ରୋଗ୍ରାମ ଆଗକେ ଦେଖୁନ୍ ଭିଡ଼ିଓକେ, ଜାନି ପାରବେ। ଆଉ ମସଲା ମସଲି ଦେଇକିରି ଇଟା ଘାଣ୍ଟି ଘୁଣ୍ଟା ଦେଇକିରି ଦେଖୁନ୍, ଧନିଆ ପତ୍ର ବି ଟିକେ ଦେଇଦେଲା। ଆଉ ଟିକେ ଭଲ୍ କରି ଇଟା। ତ ବାକି ସବୁ ଆମେ ବିନା ପିଆଜ ଲେସୁନ୍ ଏକା କରିଥିଲୁ, ଯାହା ବି କରିଥିଲୁ। ଖଟା ହେଇଥିଲା, ତାରପରେ ପନିରର ଦୁଇଟା ଭେରାଇଟି, ଗୁଟେ ତ ବିନା ପିଆଜ ଲେସୁନ୍ ଆମେ ପନିର ଭର୍ତ୍ତା କରିଥିଲୁ ଆଉ ପନିର ମସଲା। ତାରପରେ କୁବି, ମଟର ଆଉ କ୍ୟାପ୍ସିକମ୍ର ଭଜା, ଇଟା ବି ବିନା ପିଆଜ ଲେସୁନ୍ ଏକା ହେଇଥିଲା। ଆଉ ଦହି ବୁନ୍ଦି ହେଇଥିଲା। କାଁ ହେଲା ଯେ ବେଲେ ମୁଇଁ ଆଉ ଅରମାନ ବେଟା କରି ଆମେ ନାଇଁ ଖାଉଁ ଟମାଟୋ ଖଟା, ଆମକୁ ଟିକେ ନାଇଁ ପସନ୍ଦ। ତ ଆମର୍ ଦୁଇ ମା ପୁଅ ଲାଗି ଦହି ବୁନ୍ଦି ଦେଖୁନ୍ ଏଇଟା। ଆମର୍ ଦୁଇ ମା ପୁଅ ବେଲେ ସଭେ ଟିକେ ଟିକେ ଏଥିରୁ ପ୍ରସାଦ ପାଇବେ ନ ବୋଲୁନ୍ ତ। ଆଉ ଅଂଶୁ ବେଟାକେ ବି ପସନ୍ଦ ନାଇଁ ଟମାଟୋ ଖଟା, ତ ଆମେ ତିନି ମା ଛୁଆ ନାଇଁ ଖାଉଁ ଟମାଟୋ, ଆମେ ଖାଇମୁ ଦହି ବୁନ୍ଦି। ଆଉ ଖାନା ପିନା ଆମର୍ ନାଇଁ ହେବାର୍ ତେଲ୍, ସଭେ ତ ଯେନ୍ଟା ଚିଙ୍ଗଡ଼ା ପକୋଡ଼ା, ଚିକେନ୍ ପକୋଡ଼ା, ତାରୁ ବାକି ଟିଫିନ୍ ପତର୍ ଇଆଡ଼ୁ ସିଆଡ଼ୁ କରିଦେଇଛୁଁ, ତ ଭୋକ୍ ନାଇଁ କରବାର୍। କାଁ କର୍ମୁ, କାଁ କର୍ମୁ, କେନ୍ତା କି ଟାଇମ୍ ପାସ୍ କର୍ମୁ? ତ ଚାଲୁନ୍, ଆମେ ଆଜି ଖେଲ୍ମା ଉନୋ। ତ ଏ ପ୍ରୋଗ୍ରାମଟା ବହୁତ ଆଗରୁ ବନିଥିଲା ଉନୋ ଖେଲବାରଟା, ଆଉ ସବୁ ସାରିକିରି। ବାକି ଇନେ ଦେଖୁନ୍, ନାନୀ ନେଇନ, ନାନୀ ଉନୋ ନାଇଁ ଖେଲନ୍। ଆମେ ଏଇଟା ସବ୍ ଏଇଟା ବସି ପଡ଼ିଛୁଁ, ଆଉ ଚାଲିଛେ ସେ ସାଙ୍ଗେ ଫଟୋ ଟିକେ, ଭିଡ଼ିଓ ଟିକେ ବି। ଆଉ ଉପରେ ଏଇଟା ମା ବସିଛନ୍, ସିଆଡ଼ୁ ଝରକାର ସିଆଡ଼ୁ ଲାଇଟ୍ ଫକ୍ସ ଆଉଛେ ବୋଇଲେ ଭିଡ଼ିଓ ଟିକେ ଏଠାନେ ଝାପ୍ସା ଝାପ୍ସା ପଲେଇ ଆସିଛେ। ଆଉ ଏଇ ଭିଡ଼ିଓଟା ଏଇଟା ନାନୀ କରୁଥିଲେ, ନାଇଁ ଖେଲ ବୋଇଲେ ଭିଡ଼ିଓ ହେଲେ ଟିକେ ବନ ବୋଲିକିରି ମୁଇଁ ନାନୀକେ ଫୋନ୍ଟା ଧରେଇ ଦେଇଥିଲି ଏଇ ଜାଗାରେ। ଆଉ ଦେଖୁନ୍, ଏଇଟା ଦୁଇ ବେଟା ବି ଆସିଛନ୍, ସେ ବି ଆମର୍ ସାଙ୍ଗେ ଜଏନ୍ ନି କରିଥି। ତ ଏଇଟା ପରୀ, ରିୟୁ, ଅରମାନ, ଅଂଶୁ ବେଟା ଆଉ ସୁମି ଆଉ ମୁଇଁ ଏଇଟା ଖେଲୁଥିଲୁ। ବହୁତ ମଜା ଲାଗଲା। ତ ଖେଲି ଖୁଲା ସାରଲୁ, ଆଉ ଏଇନେ ଏଇଟା ଷ୍ଟାର୍ଟ ହେଇଗଲାନ। ଦେଖୁନ୍, ସିଆଡ଼େ ପ୍ରେସର ଦେଖିଲେ ତ ଜାନୁଥିବେ, ପ୍ରେସରରେ ଅଛେ ମଟନ୍ କଷା, ଆଉ ଏଇନେ ଏଇଟା ଚାଲିଛେ ସମସ୍ତଙ୍କର ଖାନା ପିନା। ତ ଫ୍ରେଣ୍ଡସ୍, ଆମର୍ ନୂଆଖାଇ ବାସି ଭିଡ଼ିଓ ବହୁତ ଛୋଟ୍ଟେ ଥିଲା, ବାକି ଏନ୍ଜୟେବୁଲ୍, ବହୁତ ଏନ୍ଜୟ କଲୁ ଆମେ ସମସ୍ତେ, ବହୁତ ମଜା ଲାଗଲା। ଆପଣମାନଙ୍କୁ କେନ୍ତା ଲାଗଲା କମେଣ୍ଟରେ କହେବେ ଆମର୍ ନୂଆଖାଇ ବାସି। ତ ଫ୍ରେଣ୍ଡସ୍, ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ବ୍ଲଗ୍ରେ। ହେତ୍କି ବେଲ୍ ତକ୍ ମୋର୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଆଉ ଫେର୍ ଘାଏ କହୁଛେଁ, ଯେନ୍ମାନେ ନୂଆ ଯୁଡ଼ି ହଉଛନ୍ ମୋର୍ ଚ୍ୟାନେଲ୍ରେ, ଚ୍ୟାନେଲ୍କେ ଟିକେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। ଆଉ ଯଦି ଭିଡ଼ିଓ ଭଲ୍ ଲାଗଲା ତ କମେଣ୍ଟ କରୁନ୍। ରହିଲି ଫ୍ରେଣ୍ଡସ୍, ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ବ୍ଲଗ୍ରେ। ତ ହେତ୍କି ବେଲ୍ ତକ୍ ମୋର୍ ବ୍ଲଗ୍କେ କଣ୍ଟିନ୍ୟୁ କରୁନ୍। ରହିଲି ଫ୍ରେଣ୍ଡସ୍, ବାଏ।